ହ୍ୟାଲୋ, ହାଏ, ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ସମ୍ବଲପୁରିଆନୀକେ। ତ ଆଜି ଯେନ୍ ରେସିପି ଅଛେ, ସେଟା ଆମର୍ ସମସ୍ତଙ୍କର ପ୍ରିୟ ଉଷୁନା ଭାତ୍, ମାନେ ଉଷୁନା ଭାତ୍ ଆର୍ ପଖାଲ୍ ଭାତ୍, ଯେନ୍ଟା କି ପରଜିଲେ ଏତେ ଭଲ୍ ଲାଗ୍ସି, ଏତେ ମିଠା ଲାଗ୍ସି। ଥରେ ଖାଇଦେଲେ ହିଁ ସ୍କୁଲ୍ ଯିବାର୍କେ ମନ୍ ନାଇଁ ଲାଗେ, ଜୁମ୍ରା ଲାଗୁଥିସି, ସ୍କୁଲ୍ ଗଲେ ବି ପଢ଼ବାର୍କେ ଇଚ୍ଛା ନାଇଁ ଲାଗେ, ପଛଆଡ଼େ ବସିକରି ଖାଲି ଶୁଇଥିମି ଏନ୍ତା ଲାଗ୍ସି। ତ ଏଇଟା ବହୁତ ଭଲ୍ ଏ। ପହେଲା ମୁଇଁ ନେଇଛେଁ ତେଲ୍, ତା ସାଙ୍ଗେ ସୁର୍ସୁ, ଲିସିଙ୍ଗା ପତର୍, ଲେସୁନ୍ ଆଉ ମିର୍ଚା, ତାକେ ଭଲସେ ଭାଜି କରି ପୁରା ଗରମ୍ ଗରମ୍ ତେଲ୍ରେ ଦେଇଦେଇଛେଁ ପଖାଲ୍ ଭାତେ। ଇତାର୍ ସାଙ୍ଗେ ଖାଇଛେଁ ବିନ୍ ଶାଗ୍, ଶୁଖୁଆ ପୋଡ଼ା। ଏତେ ମସ୍ତ ଲାଗ୍ସି, ଏତେ ଭଲ୍ ଲାଗ୍ସି କି ଆପଣମାନେ ଥରେ ସେଟା କଲେ ଖାଉଥିବେ। ଆଉ ଏଇଟା ଆମର୍ ୱେଷ୍ଟର୍ଣ୍ଣ ଓଡ଼ିଶାର ପୁରା ଲାଇଫ୍ ଲାଇନ୍ ଏ, ଜୀବନ୍ ଏ। 100%ରୁ 90% ଘରେ ଇ ଭାତ୍ ଡେଲି ଡେଲି ହେସି, ମେନ୍ କରି ଇ ଖରା ମାସେ। ତ ଇଟା ଯେତେ ବି, ଯେତେ ତାମାନେ ପୁରୁଣା ହେବା, ସେତେ ଭଲ୍ ଲାଗ୍ସି। ଆଉ ଦେଖୁନ୍ କେନ୍ତା କଲର୍ ଆସିଛେ, କେନ୍ତା ବଢ଼ିଆ ଦିଶୁଛେ ଇତାର୍ ଉଷୁନା ଭାତ।